ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ କାଲିର ଭିଡିଓଟା ବନେଇ ନି ପାରି, କାଏଁ କି ବହୁତ ବିଜି ଥିନି, ତ ହେଥିର୍ ଲାଗି ଏଖା ବନେଇ ନି ପାରି। ମ୍ୟାଚ୍ ବହୁତ ଥିଲା କାଲି, କାଲି ନାଇଁ ସରଲା ଯେ ଆଜ୍ ସକାଲେ ଫିର୍ ବନାନୁ। ଆଉ ଆଜିରଟା ତମକେ ମାନକେ ଦେଖଉଛେଁ, ଚଲ। ଦେଖି ପାରୁଥିବ ଗାଇସ୍, କାଲିର ଏଇଟା ବନାଲାଟା ଏଇଟା, ଆଉ ଆଜିର ମ୍ୟାଚ୍ କେତେ ଅଛି ଯେ ଦେଖ। ଆଉ ଅମ୍ମା ମାନେ ହସୁଛନ୍ ଦେଖିକରି। ତ ଦେଖି ପାରୁଥିବ ଗାଇସ୍, ଆମର୍ ମ୍ୟାଚଟା କେତେ ଅଛେ ଯେ। କାଲି ହେନ୍ତା ଏଖା ବନବା ନା 2000 ତକ୍। ଆଉ ମୋର୍ ଭାଇ ଏଛେନ୍ ଦେଖ ମ୍ୟାଚ୍ ଖେଳୁଛେ, ଆଉ ମୋର୍ ମାସି ବୋଲି ସେ ଆମର୍ ୟୁଟ୍ୟୁବର। ତ ଚଲ ଆଗକେ ଦେଖଉଛେଁ ତମକେ ମାନକେ। ଆଉ ଠେକଲୁ ଗୋଟେ ଦେଖା ହଉଛେ। ଖେଲି ଖେଲି ଆଉଛେ। ତ ଆଗକେ ଦେଖଉଛେଁ ତମକେ ମାନକେ, ଚାଲ। ଆଉ ଦେଖ ଗାଇସ୍, ଇହାଦେ ଟିକେ ଖରା କଲା ଆଉ ଆମର୍ ମ୍ୟାଟଟା ଅଧା ଘିଚି ଗଲା ନା, ଆଉ ଟିକେ ଭଲିଆ ବଚିଛେ, ତାପରେ ମ୍ୟାଟ୍ ଘିଚା ଆମର୍ କମ୍ପ୍ଲିଟ୍ ହେଇଯିବା ନା। ଆଉ ଆମର୍ ଫଳଟା ଦେଖୁଛ କେନ୍ତା ଅଛେ, ଇଟା ଟିକେ ସଫା ସୁତରା କରାଯାଉଛେ। ତ ଚଲ ଆଗକେ ଦେଖଉଛେଁ ମ୍ୟାଟ୍ ଘିଚି ସାରଲେ ତମକେ ମାନକେ, ଠିକ୍ ଅଛେ। ତ ସୋ ଫାଇନାଲି ମୁଇଁ ମ୍ୟାଟ୍ ଘିଚି ସାରିଦେନି ନା, ଦେଖି ପାରୁଥିବ ଗାଇସ୍ ତମେ ମାନେ। ଆଉ ଯେନ୍ତା ଫଁ ଫଁ ଲାଗୁଛେ ଏବେ ଯେ ନି କହନ, ପୁରା ଗହତ ମୁଡ୍ ପୁରା ନିଥରି ଗଲା ନା ମୋର୍ ତ। ତ ଚଲ ତମକେ ମାନକେ ଆଉ ଆଗକେ ଦେଖଉଛେଁ। ଆର୍ ଗୁଟେ ଘର ଅଛେ, ମ୍ୟାଟ୍ ଘିଚୁଛନ୍, ଦେଖାମି ତମକେ, ଚଲ। ଦେଖ ଗାଇସ୍, ମୋର୍ ସାଙ୍ଗ କେନ୍ତା ମ୍ୟାଟ୍ ଘିଚୁଛେ ଯେ। ଇଟା ମାନେ ତାକର୍ ଇଟା ପିଟବାର୍ ଥିଲା, ହେଥିର୍ ଲାଗି ସକାଲେ ଇଟା ପିଟଲେ, ଇହାଦେ ମ୍ୟାଟ୍ ଘିଚୁଛନ୍। ଦେଖୁଛ ନି କେନ୍ତା ଘିଚୁଛେ ଯେ, କମ୍ ମେହନତ ଲାଗୁଛେ କାଁ ମ୍ୟାଟ୍ ଘିଚବାଟା? ନି ହୋ ମାମୁ, କେତେକ୍ ମେହନତ ଲାଗୁଛେ କହିଦିଅ ଟିକେ। ତ ଚଲ ଗାଇସ୍, ଆଗକେ ଦେଖାମି ତମକେ ମାନକେ। ଆଉ ମୋର୍ ବବାକେ ଦେଖୁଛ କି ନି, ବୁଢ଼ା ହେଲା ନା, ଫିର୍ ବି ମେହନତ କରବାର୍ ନାଇଁ ଛାଡ଼ବାର୍। ଝାର୍ ଛୁଲୁଛେ, ଇଟା ଫଡ଼ ବନେଇ ଦେছে ଆର୍ ଗୁଟେ ଫଡ଼। ଇଟା ମାନେ କମ୍ ହେଇଯାଉଛେ ଫଡ଼ ଯେ, ହେଥିର୍ ଲାଗି ଆର୍ ଗୁଟେ ଫଡ଼ ବନେଇ ଦଉଛେ। ଆଉ ଇ ପାଖେ ଇଟା ଗୁର୍ମା ବନାମୁ ବିଲ୍ଡିଂ, ହେଥିର୍ ଲାଗି ଛାଡ଼ି ଦେଇଛୁଁ। ଏଇଟା ଆମର୍ ଇଟା ଦେଖ, ମ୍ୟାଟ୍ ଦେଖ। ତ ଦେଖି ପାରୁଥିବ ଗାଇସ୍, ମୁଇଁ ମ୍ୟାଟ୍ ମୁଟି ସବୁ ଘିଚି କରି ସାରିଦେନି ନା, ଯେନ୍ତା କି ତମମାନେ କହୁଥିନି। ଆଉ ଇହାଦେ ମୁଇଁ ଖାମି ବାସି। ଦେଖି ପାରୁଛ କି ନି, ବାସି ଖାମି ଇହାଦେ ଚଟନି ସାଙ୍ଗେ। ଏଟା ଚଟନି ବାଟି କରି ଭାଜି ଦେଇଛନ୍। କେନ୍ତା ଲାଗ୍ବା ଯେ ଦେଖସି ଖେଇକିନି। ତ ଚଲ, ବାସି ଖେଇ ସାରଲେ ତମକେ ମାନକେ ଦେଖଉଛେଁ ଆଗକେ। ତ ଦେଖ ଗାଇସ୍, ମୁଇଁ ବାସି ଖେଇ ଦେନି ନା, ବାସି ଖେଇ ସାରନି ନା, ବାସି ଖେଇ ସାରନି ପରେ ମ୍ୟାଟ୍ ବି ଘିଚୁଛେଁ ନା। ତ ଚଲ, ତମକେ ମାନକେ ଦେଖାମି ମ୍ୟାଟ୍ ଘିଚି ସାରଲେ, ଠିକ୍ ଅଛେ। ଦେଖ ଗାଇସ୍, ଆଜିର ମ୍ୟାଟ୍ କେତେ ଅଛେ ଯେ। ଆଜିର ମ୍ୟାଟ୍ ଟିକେ କମ୍ ହେଇଗଲା ବୋଧେ ଲାଗୁଛେ। ତ ଚଲ, ତମକେ ମାନକେ ପୁରା ଘିଚି ସାରଲା ପରେ ମୁଇଁ ତମକେ ମାନକେ ଦେଖଉଛେଁ। ତ ସରି ଗାଇସ୍, ଆଜିର ଭିଡିଓଟା ଏତ୍କି ବନଲା ନା, କାଏଁ ଯେ ବେଲେ କି ମତେ ଅଚାନକରେ ହସ୍ପିଟାଲ ଆସବାକେ ପଡ଼ଲା। ତାପରେ ହସ୍ପିଟାଲ ଆସନି ବେଲେ ଆର୍ ଗନି ଯେ ଆର୍ ଭିଡିଓ ବନେଇ ନି ପାରି ନା। ତ ଏତ୍କି ଥିଲା ନା ଆଜିର ଭିଡିଓଟା। ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ ଆଉ ଚ୍ୟାନେଲରେ ନୂଆ ଅଛ ବେଲେ ସବସ୍କ୍ରାଇବ୍ ଗୁଟେ କରି ପକାବ, ଠିକ୍ ଅଛେ।